ଜୟ ମା ମଙ୍ଗଳା। ପ୍ରଭାତ ପିଙ୍କି ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲସେ ଥିବେ। ଆର୍ ଦେଖୁନ୍, ଇଟା ମୁଇଁ ସମସ୍ତେ ଖାଇସାଇଲେନ ଚାହା ଚକେଲ୍, ଆର୍ ମୁଇଁ ଚାହା ଚକେଲ୍ ଇଟା ଖାଉଛେଁ। 8:30 ନୁ ଉପରେ ହେଇଗଲାନ। ଆର୍ ବାବୁ ଫେର୍ ଟିଉସନ୍‌ନୁ ବି ଆଉଥିବା, ଖାଇକରି ଯାଇଥିଲା, ଫେର୍ ଖାଇବା ବେଲେ ତାର୍ ଲାଗି କର୍ମି। ଆରୁ ଆଜକା ଆମର୍ ଛୁଆକର୍ ଡ୍ରେସ୍ ଯେନ୍ ବଦଲା ହେଇଥିଲା, ସେ ଡ୍ରେସ୍ ଆଉଛେ, ଆର୍ ସେଟା ବାଣ୍ଟିବାର୍‌କେ ପଡ଼ବା ଇହାଦେ ଯାଇକରି ଜଲ୍ଦି। ଆର୍ ବାଣ୍ଟି ବୁଣ୍ଟା କରି, ସ୍କୁଲ୍‌ନୁ ପଢ଼େଇକରି ଆଏଲା ପରେ ଫେରି ଯେନ୍ ଆଡ଼େ ହଉ ଗୁଟେ ମେଡ଼ିସିନ୍ ବାଣ୍ଟିଲେ ଯାଇକରି ଫିଲେରିଆର। ଆରୁ ଆଜକା ସ୍କୁଲ୍‌କେ ନାଇଁ ଯାଉନ, ଇଟା କାଏଲ୍ ଆଡ଼େ ଯିମୁ। ଆର୍ ଦେଖୁନ୍, ଇଟା ମୁଇଁ କୁଣେଇ କୁଣା ହେଇ ସାଇଲିନ, ଖାଲି ଶାଢ଼ୀଟା ପାଲ୍ଟିଲେ ହେଲା, ସ୍କୁଲ୍‌କେ ଯିମି। ଆଉ ଆଜକା ଗୁଟେ ଏରିଆକେ ନୁହେଁ ଯାଉଁ ତେଲ୍, ଇନ୍ଦିରା ଆବାସ ବୋଲସନ୍, ସେ ଇନ୍ଦିରା ଆବାସ ଆଡ଼େ ଆଜ୍ ପଲାମୁ ଫିଲେରିଆର ମେଡ଼ିସିନ୍ ଖୁଆବାର୍ ଲାଗି। ଯେତେବେଲେ ଗଲେ ବି ଭେଟି ନାଇଁ ହେବାର୍, 7 ବଜେ ଗଲେ ବି ଭେଟି ନାଇଁ ହେବାର୍, ଲୋକ୍ ଖେତ୍‌କେ ଯାଉଛୁଁ ବୋଲୁଛନ୍ ସକାଲେ, 10 ବଜେ ଗଲେ ତ ଆର୍ ବିଲକୁଲ୍ ଭେଟି ନାଇଁ ହେବାର୍। ବେଲେ ଦେଖୁଛୁଁ ଆଜ୍ କେତେ ଭେଟୁଛୁଁ, କେତେ ନାଇଁ। ନାଇଁ ହେଲେ ଯେତେବେଲେ ହଉ ଗୁଟେ ଭେଟ୍‌ମୁ, ଯେତେବେଲେ ଅଗଷ୍ଟ 15 ଦିନେ ସଭେ ଗୁରୁବାର୍ କରବେ, ଆର୍ ଦେଖମା, ଯଦି ଘରେ ଥିବି ବେଲେ କର୍ମା। ତାର୍ ପରେ ଦେଖୁନ୍, ଇଟା ସ୍କୁଲ୍‌ନୁ ଆସି ଉଷା ସାଇଲା ପରେ ମୁଇଁ ଡ୍ରେସ୍ ଡୁସି ବାଣ୍ଟି ସାଇଲା ପରେ ଇଟା ତାର୍ ବାପାର୍ ସାଙ୍ଗେ ଯାଉଁ ଖେତ୍‌କେ ଯିମା ବୋଇଲି ଯେ, ଯାଉଁ ବୁଲି ଆଏମା ବୋଇଲି। ଆର୍ ଦୁହି ଲୁକ ଇଟା ଖେତ୍‌କେ ବାହାରଲୁ। ଆମର୍‌ଟା ଯେନ୍ ଆଡ଼େ ରହୁଥିଲେ ସେ ଆମ୍ ବୁରେଇ ଆଡ଼େ ଜୋର୍ ପାଖେ। ଆର୍ ଟ୍ରାକ୍ଟର୍ ମାନେ ଯାଇଛେ, ରାସ୍ତା ବହୁତ ଖରାପ୍ ହେଇଛେ। ଆର୍ ଯାଉଁ ବୋଇଲେ ବେଲେ ଇଟା ଯାଉଁ ବୋଇଲୁ ଖେତ୍‌କେ, ବହୁତ ଦିନୁ ନାଇଁ ଯିବାର୍। ଆର୍ ଚାଲି ଚାଲି ଯାଉଛେଁ ଯେ ମୋର୍ ପୁରା ଝାଲ୍ ଦେଇ ନେଲାନ। ଆର୍ ଝାଲ୍ ଦେଲେ ବହୁତ ଭଲ୍ ଲାଗୁଛେ। ସବୁଦିନି ଘାଏ ଘାଏ ଆସିକରି ଚାଲିକରି ଯିବାର୍ କଥା। ଆର୍ ଆଘୁ ତ ଏନ୍ତା ବୁଲି ଚାଲି ଯାଉଥିଲି, ଇହାଦେ ବୁଲି ଚାଲି ଆର୍ ଯାଇ ନାଇଁ ହେବାର୍। ଏନ୍ତା ସାଙ୍ଗଟେ ମିଲଲେ ଯାଇ ହେତା। ବେଲେ ମୁଇଁ କହୁଛେଁ ତାର୍ ବାପାକେ, ଫିଲ୍ଡକେ 5 ବଜେନୁ ଆଏମା ଦୁହି ଲୁକ ଘାଏ ଘାଏ ବୋଲୁଛେଁ। ଆଉ ଘରେ ରହି ରହି ଖାଲି ବସି ବସି ଇଟା ହେଇ ଯିବାର୍ ହଉଛେ। ଚାଲବାର୍ ଅଭ୍ୟାସ୍ ନାଇଁନ ଯେ ମତେ ପୁରା ସେଁ ସେଁ ଲାଗି ଯାଉଛି। ଆଉ ମୁଇଁ ତ ଦିନେ ଆସିକରି ଯଦି ସେଁ ସେଁ ହଉଛେଁ ବେଲେ, ତାର୍ ବାପା ସବୁଦିନି 8 କିଲୋମିଟର୍ ଚାଲୁଛନ୍। ଆମର୍ ଇଟା ଯେନୁ ଖେତ୍ ଅଛେ, ସେଟା କମ୍ ସେ କମ୍, ତାମାନେ 2 କିଲୋମିଟର୍ ହେବା। ବେଲେ ଥରେ ଯଦି ଆଏବେ ଯିବେ ବେଲେ 4 କିଲୋମିଟର୍ ପୁରା ହେବା। ବେଲେ ସେ ଦିନକ ଦୁଇଥର ଆଉଛନ୍ ବେଲେ 8 କିଲୋମିଟର୍ ସେ ଦିନକ ଚାଲୁଛନ୍। ବେଲେ ତାହାକୁ କେନ୍ତା ଲାଗୁଥିବା? ଦିନେ ଥି ମୋର୍ ଗୋଡ଼୍ ହାତ୍ ଚିଇଁ ଗଲାନ। ଆର୍ ଆମର୍ ପହ୍ଲା ରହୁଛନ୍ ଇଟା, ବେଲେ ବନି ଧୁରିଆ ଅଛେ। ବେଲେ ଆଜକା ସବୁ ଭିଡ଼ିଓ ତ ଦେଖେଇ ନାଇଁ ପାରେଁ, ବେଲେ କାଏଲ୍‌କା ଆପଣମାନଙ୍କୁ ପହ୍ଲା ରୁଇବାର୍ ଭିଡ଼ିଓ ମାନେ ସବୁ ଦେଖାମି। ଏଇଟା ତ ଚାଲି ଚାଲି ମତେ ବେଲେ ଲାଗ୍‌ବା, ବେଲେ ଦେଖୁନ୍ ଚାଲି ଚାଲି ଯାଉଛେଁ, କେତେ ଅଥା ଲାଗୁଛେ ଏଇଟା ମତେ, ପୁରା ସେଁ ସେଁ ହେଇଯାଉଛେଁ। ତାର୍ ପରେ ଯେ ତଲେ ବହୁତ କାଦୁ, ଏ ଦେଖୁନ୍ ଆମ୍ ଗଛ୍ ମାନେ, ଏଇଟା ଆମ୍ ବୁରେଇ ଏ। ଆର୍ ଏଇଟା ଇନକେ ଆର୍ ଥରେ ବି ଆଇଥିଲି ମୁଇଁ ଖରା ମାସେ, ଆମ୍ ଫଲିଥିଲା। ବେଲେ ଦୁଇ ତିନିଟା ଆମ୍ ବି ତୁଲିଥିଲୁଁ। ଚାଲୁଛେଁ ଯେ ଝାଲ୍ ଦେଇ ଦଉଛେ, ତାର୍ ବାପା ଦେଖିକରି ମତେ ହସୁଛନ୍। ଦିନେ ଥି ତୁମେ ଏନ୍ତା ହେଇଯାଉଛ, ବେଲେ ମତେ ସବୁଦିନି କେନ୍ତା ମୁଇଁ ଏତ୍‌କି ଧୁରାଉଥିମି ବୋଲୁଛନ୍। ଆର୍ ସତେ ଚାଷ୍ କାମଟା ବହୁତ ପରିଶ୍ରମ୍ ଏ। ଆଉ ମୁଇଁ ଭାବି ନାଇଁ ପାରବାର୍ ବିଚରାକେ ଏତ୍‌କି ଅଥା ଲାଗୁଥିବା ଯେ। ତାର୍ ପରେ ଏଇଟା ଡୁଲିକେ ପଲେଇ ଆଇଲୁଁ। ଦେଖୁନ୍, ଏଇଟା ଆମର୍ ଡୁଲି ମାନେ କେନ୍ କେନ୍‌ଟା ରୁଆ ହେଇଛେ ଯେ ମତେ ଦେଖାତିଲ୍ ଦେଖାତିଲ୍ ଯାଉଛନ୍। ନିଜେ ଆଗାଡ଼େ ଆଗାଡ଼େ ଏଟା ଯାଉଛନ୍ ଆର୍ ମତେ ଦେଖଉଛନ୍ କେନ୍ ଡୁଲି ଆମର୍‌ଟା ଯେ, କେନ୍ କେନ୍‌ଟା ରୁଆ ହେଲାନ ଯେ। ଆର୍ କମ୍ ସେ କମ୍ 3 ଏକଡ଼୍ ବାଗି ନୁହେଁ ରୁଉଁ। ସବୁଥିରୁ ଆଘୋ ପହ୍ଲା ପକେଇଛୁଁ। ଏକା ବାହାଲ୍ ମାନେ ପାଏନ୍ ପେକ୍ ହେଇଗଲା ଯେ ଏଥର ରୁଇବାର୍‌ଟା ପୁରା ନାଇଁ ରୁଇ ପାରଲୁଁ ସବୁ। ଆର୍ ଆମର୍ ବାହାଲେ ପେକ୍ ପାଏନ୍ ଥିଲା, ହେଥିର୍ଲାଗି ରୁଇବାର୍‌ଟା ଲେଟ୍ ହେଇଗଲା। ଆର୍ ଦେଖୁନ୍, ମୋର୍ ଭିଡ଼ିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗଲା ବେଲେ ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର୍ କରବେ ଆର୍ ସବସ୍କ୍ରାଇବ୍ କରବେ। କାଏଲ୍‌କା ମୁଇଁ ଭିଡ଼ିଓ ଥି ଦେଖେମି ଫେର୍ ଆମର୍ ପହ୍ଲା କେନ୍ତା ରୁଉଛନ୍ ଯେ, ଆର୍ ସେନୁ ମୋର୍ ସବସ୍କ୍ରାଇବର୍ ମାନେ ଅଛନ୍। ଏତ୍‌କି ଥି ରଖୁଛେଁ, ବାଏ ବାଏ।